ହ୍ୟାଲୋ। ହନୁମାନ ମହାପ୍ରଭୁକେ ଆଜ୍ଞା, ହନୁମାନ ମହାପ୍ରଭୁକେ ଗଦା କିଏ ଦେଇଥିଲା? ଆର୍ ଗଦାର ନାଁ କାଣା ଟିକେ କହେବେ, ଦର୍ଶକ ଟିକେ ଶୁନବେ, ଜାନି ବି ପାରବେ। ଭକ୍ତି ଲୋକ ଅଛନ୍ କି ନି ଆଜ୍ଞା? ସଖା। ହେ ଫୋନ ନମ୍ବର ତୁଇ ରଖବୁ ଆର୍ ରଙ୍ଗ ନମ୍ବର ମତେ ଦେବୁ। ଆଁ? ଲାଜକୁଲି ଲତାକୁ ଛୁଇଁଲେ କାହିଁକି ଝାଉଁଳି ଯାଏ? ବାକି ଗଛ କାହିଁକି ଝାଉଁଳି ଯାଆନ୍ତି ନାହିଁ? ଆପଣଙ୍କର ପଇସା ମାନେ କାଁ ହେଲା ହେଲେ ବାଁ ଯିବା କି ନୁହେଁ ଆଜ୍ଞା? ବେକାର ହେବା ନାଇଁ, ଯଦି ବି ପଇସା ଦେଇଦେଲେ ଆର୍ ନାଇଁ ପଚରାଲି। ହଁ, ହଁ। ଚାଲୁ ସକାଲ ପୁଆ। ହେଲେ ସବୁ ଲୋକକେ ନି ପଚରନ୍ ଯେ। ଆଁ? ହଏ। ସଖା। ହଁ, ହଁ। ଆଜ୍ଞା ଦୁଇଟା ପ୍ରଶ୍ନ କରିଛନ୍। ଯେନ୍ଟା କି ହନୁମାନ ଗଦା କେନ୍ନୁ ପାଇଥିଲେ? କିଏ ଦେଇଥିଲେ? ଆର୍ ସେ ଗଦାର ନାଁ କାଣା? ଇଟା ଗୁଟେ ପ୍ରଶ୍ନ। ଆର୍ ଲାଜକୁଲି ଲତା ଗୁଟେ ଲହଟେ, ଗୁଟେ ବୃକ୍ଷଟେ, ଗୁଟେ ଲତାଟେ। ସେ ଲତାକେ ଛୁଇଁ ଦେଲେ ସେ ପତ୍ର କାହିଁକି ଝାଉଁଳି ଯାଏସି? ଝାଉଁଳି ଯାଏସି, ଆର୍ ବାକି ଗଛ ମାନେ କାଁ ହେଲା ନି ଝାଉଁଲନ୍? ସଖା, କାଁ ହେଲା ଯେ ଝାଉଁଳି ଯାଏସି ଜାନିଛୁ କାଁ? ହଁ, ପହଲା ହନୁମାନଟା କହ, ଝାଉଁଳିଟା ପଛେ ଆଇଛି। ତୁଇ ତ ମତେ ଭାରି ଅଡ଼ପଟେ ପକେଇଦେଲୁ। ନା, ଅଡ଼ପଟେ ନା ହୋ, ଆଘଟା ଆଘ କହବୁ ନା। ସଖା, ହଁ। ବାବୁରେ, ଅଞ୍ଜନା ଗର୍ଭରୁ ହନୁମାନ ଯେଉଁ କାଳେ ଜନ୍ମ ହୋଇଥିଲା, ଆରେ ସୂର୍ଯ୍ୟ ଦେବତାକୁ ସେହି ହନୁମାନ, ବାବୁରେ, ସୂର୍ଯ୍ୟ ଦେବତାକୁ ଆର୍ ସେହି ହନୁମାନ ଆର୍ ଯାଇ ପୂଜା କରିଥିଲେ ତପସ୍ୟାରେ। ସୂର୍ଯ୍ୟ ସନ୍ତୁଷ୍ଟ ହୋଇଲା। ସଖା, ହନୁମାନ ଯେଉଁ ସମୟରେ ଜନ୍ମ ହେଲା, ହଁ, ହଁ। ସେ ସୂର୍ଯ୍ୟ ଦେବତାଙ୍କେ ତପସ୍ୟା କରିଥିଲା। ବେଶ, ବେଶ। ସୂର୍ଯ୍ୟ ଦେବତା ସନ୍ତୁଷ୍ଟ ହେଇକରି କେନ୍ତା କଲେ? କେନ୍ତା କଲେ? ଆରେ ନିଜର ରଙ୍ଗରୁ ଏକ ରେ ଗଦା ତିଆରିଲେ। ସଖା, ସୂର୍ଯ୍ୟ ଦେବତା ନିଜର ଅଙ୍ଗରୁ ଲୁମଟେ ଉଫାଡ଼ି ଦେଲେ। ଯେତେବେଲେ ଲୁମଟେ ଉଫାଡ଼ି ଦେଲେ, ଆରେ ସେ ଲୁମରୁ ଗଦା ଏକ ରେ ବାହାର ହୋଇଲେ। ସେ ଗଦାର ନାଁ କାଏନା ଜାନିଛୁ କାଁ? କାଣା? ବାବୁରେ, ଅବିନାଶୀ ବୋଲି ଆଜ୍ଞା, ଆରେ ସେ ଗଦାର ନାମ। ସେ ଜଳେ ନ ବୁଡ଼ିବ ଖଡ଼ଗେ, କେବେ ନ ଛିଡ଼ିବ ପୁଣ। ସଖା, ସେ ଗଦାର ନାଁ ଅବିନାଶୀ ଗଦା। ହଁ, ହଁ। ଯିଏ କି ସୂର୍ଯ୍ୟ ଦେବତା ସନ୍ତୁଷ୍ଟ ହେଇକରି ନିଜର ଲୋମକେ ଫାଡ଼ି କରି ଗୁଟେ ଗଦା ତିଆର କରିଥିଲେ। ଆର୍ ସେ ସୂର୍ଯ୍ୟ ଦେବତା ତାହାକେ ଗଦା ଦେଇଥିଲେ। ହଁ। ଇଟା କେନ୍ ବହିରେ ପାଇବୁ? କେନ୍ ବହି? ଆରେ ବିଶ୍ୱାସ ଥିଲେ ଦେଖ ସେ ପରଶୁରାମ ହୋ, ସେ ପରଶୁରାମ ରେ, ସେ ପରଶୁରାମ। ପରଶୁରାମ ପୁରାଣରେ ଇଟା ଅଛଇ ପ୍ରମାଣ। ପରଶୁରାମ ପୁରାଣରେ ଇଟା ଅଛଇ ପ୍ରମାଣ। ତାର ନିଜର ଅଙ୍ଗରୁ ଲୋମଟେ ଯେତେବେଲେ କାଢ଼ିଦେଲେ, ଗୁଟେ ଗଦା ହେଇଗଲା, ଯେନ୍ଟା କି ଅବିନାଶୀ ଗଦା। ସେ ଗଦା ଜଳେ ବି ନି ବୁଡ଼େ, ଅଗ୍ନିରେ ନି ପୁଡ଼େ, ଖଣ୍ଡାରେ ବି ନି ଛିଡ଼େ। ସଖା, ସେ ଗଦା ଯଦି ହନୁମାନ ଧରିଥିବା, କେହି ତାହାକେ ବି ଜିଣି ନି ପାରୁଥିବା। ହଁ, ହଁ। ଆର୍ ଗୁଟେ କଥା କାଣା? କାଣା? ଲାଜକୁରି ଲହ। ହଁ। ସେ ଲାଜକୁରି ଲହ କାହିଁକି ଝାଉଁଲି ଯାସି? କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ବାବୁରେ, ଋତୁ ଧେୟ ବୋଲି ଏକଇ ଗନ୍ଧର୍ବରେ ସ୍ୱର୍ଗପୁରେ ଥିଲା ଜାଣ। ଆଜ୍ଞା, ଶକୁନ୍ତଳା ବୋଲି ଆର୍ ତାହାର ଯେ ପତ୍ନୀ। ବାବୁରେ, ଶକୁନ୍ତଳା ବୋଲି ଆର୍ ତାହାର ଯେ ପତ୍ନୀ। ସଖା, ଆର୍ ବିବାହ ହୋଇଥିଲେ ପୁଣ ପତି ପତ୍ନୀ। ବିବାହ ହେଇଥିଲେ ପୁଣ। ସଖା, ଋତୁଧେୟ ଗନ୍ଧର୍ବ, ତାଙ୍କର ପତ୍ନୀର ନାଁ ଶକୁନ୍ତଳା। ସେ ଋତୁଧେୟ ଶକୁନ୍ତଳାକେ ବିବାହ ହେଇଛେ। ଯେତେବେଳେ ଦିଗ ଭ୍ରମଣ କରି ଯାଇଛେ ଋତୁପୂର୍ଣ୍ଣ, ସେ ଋତୁଧେୟ ତାର ପତ୍ନୀ ଶକୁନ୍ତଳା କେନ୍ତା କଲା ଜାନିଛୁ? କେନ୍ତା କଲା? ବାବୁରେ, ଦେଢ଼ଶୁର ସଙ୍ଗେ ସେହିରେ ଦେଖ କରିଲା ରମଣ। ଆରେ ଋତୁଧେୟ ଏହି କଥାରେ ଜାଣିଲା ବୋହନ। ଯେତେବେଳେ ତାର ପତ୍ନୀ ସେ ଋତୁଧେୟ ତାର ବଡ଼ ଭାଇର ସାଙ୍ଗେ ଯେତେବେଳେ ରତି କ୍ରୀଡ଼ା କଲା, ଋତୁଧେୟ ଅଭିଶାପ ଦେଇଦେଲେ ଶକୁନ୍ତଳାକେ। ହଁ, ହଁ। କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି? ଆରେ ଦେଢ଼ଶୁରର ସଙ୍ଗେ ତୁଇ ରେ ଆଜି ରତି ଦାନ କଲୁ। ଆରେ ବୃକ୍ଷ ରୂପେ ତୁଇ ଜନ୍ମ ହୁଅ, ଆମେ ଅଭିଶାପ ଦେଲୁ। ତୁଇ ଯେତେବେଳେ ମୋର ବଡ଼ ଭାଇର ସାଙ୍ଗେ ରତି କ୍ରୀଡ଼ା କଲୁ, ହଁ, ହଁ। ତତେ ମୁଇଁ ଅଭିଶାପ ଦଉଛେଁ। ବେଶ, ବେଶ। ମୋର ପତ୍ନୀ ହେଲେ ବି ତୁଇ ଆଜିର ଦିନ ଗୁଟେ ବୃକ୍ଷ ରୂପେ ଜନ୍ମ ହ। ହଁ, ହଁ। ସଖା, ସେ ବୃକ୍ଷ ନାଁ କାଣା? କାଣା? ମୁଡ଼ିଆ ମାରଲା, ପ୍ରଭୁ, ହଁ। ମୁଇଁ ତ ନାଇଁ ଜାନିକରି ଅପରାଧ କରିଦେଲି। ହଏ। ଆର୍ ମୋର୍ ଦୋଷ କ୍ଷମା କରିଦିଅ। ବେଶ, ବେଶ। ଇ ସମୟରେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଆଜିର ଦିନୁ ପୁରୁଷକେ ତୁଇ ଦେଖିଦେଲେ ପୁଣ। ଆରେ ମଥା ନୁଆଇବୁ ପତ୍ନୀରେ ମୋର ଅଭିଶାପ ଘେନ। ତୁଇ ବୃକ୍ଷ ରୂପରେ ଜନ୍ମ ହ, ଆର୍ ଆଜିର ଦିନ ଯଦି ପୁରୁଷ କିମ୍ବା ନାରୀର ମୁହଁ ଦେଖବୁ, ତୁଇ ଯେତେବେଲେ ଦେଢ଼ଶୁରର ସଙ୍ଗେ ତୁଇ ରତି କ୍ରୀଡ଼ା କରିଛୁ, ଇ ଲାଜେ ହେଇକରି ସବୁଦିନେ ଥା। ସଖା, ତେଣୁ କହି ତୁଇ ଯଦି ଯାଇକରି ଛୁଇଁ ଦେଲେ, ସେ ତାର ପ୍ରକୃତି। ଯିଏ ବି ନିଜ ସ୍ୱାମୀକେ ଛାଡ଼ିକରି ଅଲଗା ପୁରୁଷ ଯଦି ବ୍ୟବହାର କରେ, ଜଣେ ଯଦି ସୁର ପାଇଯିବା, ଯେନ୍ତା କଲେ ଟିକେ ଲାଜେ ହେବା। ସଖା, ହଁ, ହଁ। ଇଟା କେନ୍ ବହିର କଥା? କେନ୍ ବହି? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ, ଅବିଶ୍ୱାସ ଥିଲେ ଦେଖ ଅଷ୍ଟାଦଶ ଯେ ପୁରାଣ। ଆର୍ ଅଷ୍ଟାଦଶ ଗ୍ରନ୍ଥ ଅଛି ଆଜ୍ଞା ଏହାର ପ୍ରମାଣ। ସଖା, ତେଣୁ କରି ଲାଜକୁରି ଲହ, ଶକୁନ୍ତଳା ନାରୀ ସେ ଲାଜକୁରି ଲହ ରୂପରେ ଜନ୍ମ ହେଇଛେ। ତାର ପତି ତାହାକେ ଅଭିଶାପ ଦେଇ ଦେଇଛେ। ସଖା, ଇଟା ଅଷ୍ଟାଦଶ ଗ୍ରନ୍ଥର କଥା। ହେଲେ